ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଲାନ ଶନିବାର, ଆଉ ଯେତେ ବି ନୂଆ ନୂଆ ଆମ ଚ୍ୟାନେଲ୍ରେ ଜୁଡ଼ିଛନ୍ ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍। ଭିଡ଼ିଓ ଯଦି ଭଲ ଲାଗଲା ତ ଲାଇକ୍ ଟିକେ କରିବେ, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, ଏଇଟା ଛୁଆମାନେ ସମସ୍ତେ ଉଠିକରି ଗଲେନ, ମୋର୍ ପୂଜା ପାଠ ବି ସରଲାନ। ଆଜି ଶନିବାରଟା କିନି, ତ ଜଲ୍ଦି ଟିକେ ମୋର୍ ଗୁଧା ପୁଧା କଲି ପୂଜା ପାଠ କରବାର୍ ଲାଗି ବର୍ ପିପଲ ଗଛେ। ଆର୍ ମୋର୍ ମୁଡ଼୍ ତ ପୁରା ଯେନ୍ତା ହେଇଗଲାନ ଦେଖୁନ୍, ପୁରା ଇହାଁ ଶୁଇକରି ଉଠଲା ବାଗି ଦିଶୁଛେ। କେତେ ବେଲୁ ରାମ୍ପି ହେଲିନ 5 ବଜେରୁ, 5 ବଜେରୁ ଉଠବ, ବନ୍ଧା ଚଦରା କରି ସାରିଲେ 5:30 ହଉଛି। ତ ହେତେ ବେଲୁ ରାମ୍ପି ହେଇକରି ଗାଧି ପଛେ ଯିବ ତ ଏନ୍ତା ପୁରା କେରାମେରା ହେଇଯାଉଛେ ମୁଡ଼ ଚୁଟି। ତ ଫେର୍ ବି ଟିକେ ଭଲ୍ ଦିଶୁଛେ, ଆଜି ଜହଁ ଏନ୍ତା ହେଇଗଲାନ ଦେଖୁନ୍। ଆଉ ଯେ ଚାଲୁନ୍, ଆଉ ଛୁଆମାନେ ସବୁ ଅନଲାଇନ୍ କ୍ଲାସ୍ କରି ସାରିଲେ କି ମୁଇଁ କରିପାରୁଛେଁ ଟିକେ ଭିଡ଼ିଓ, ନାଇଁ ହେଲେ କରି ନାଇଁ ପାରବା। ତ ହେତ୍କି ଭିତରେ ମୁଇଁ ସିଲାସୁଲି କରୁଥୁସି, ଆଉ ସିଲାବାରଟା କାମଟା ସରୁଥୁସି ସିଆଡ଼େ ବି ହେଲେ ଅଧା। ଚାଲୁନ୍, ଆଉ ଇହାଦେ ବନ୍ଧା ଚଦରା ଟିକେ କରି ପକାସିଁ। ଘର୍ ଭିତରେ ତ ବନ୍ଧିଥିଲି, ମାନେ ଶୁଇଥିସନ୍ ବି ମୁଇଁ ବନ୍ଧେଇ ଦେସିଁ ଟିକେ। ତ ନାଇଁ ବନ୍ଧାଲେ ତ ଭଲ୍ ନାଇଁ, ମାନେ ଶୁଇବାର୍ ଉଠବାର୍ ତକ୍ ତାମାନେ ଉଠଲେ ଆର୍ ବନ୍ଧାମି ବୋଲେ ତ ହୁଏନି, ଗାଧି ଗୁଧା ଯିମି, ତ ସେଥିର୍ଲାଗି ମୁଇଁ ଟିକେ ବନ୍ଧା ଚଦରେଇ ଦେସି। ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କରିମା। ହଁ, ମୁଇଁ ଟିକେ ଫେର୍ ସଫା କରିଦେସି ଘର୍ ଟିକେ। ଆର୍ ଛୁଆମାନେ ଶୁଇଥିଲେ କିନି ତ କେନ୍ତା ହେଇଛେ। ଆର୍ ବହ୍ନେଇ ତ ସାରିଥିଲି ନ, କୁହନ୍ତିଆ 5 ବଜେରୁ ବହ୍ନେଇ ବୁହ୍ନା ଦେଇଥିସି। ଆର୍ ଇଟା ଫେର୍ ପୂଜା ପାଠ କରି କରି ଆସିଲେ ଫେର୍ ଘାଏ ସଫା ସୁତରା କରି ପକାସି। ଆର୍ ଇଟା ବହ୍ନେଇ ବୁହ୍ନା ଦେମି, ତାପରେ ଫେର୍ ଛୁଆମାନେ ଇନ ବସିକରି ପଢ଼ବେ, ଯେନ୍ଟା କି ଖରା ଛୁଟି ହେବା ତକ୍ ତାମାନେ ଅନଲାଇନ୍ କ୍ଲାସ୍ କରବେ। ହେନ୍ତା ତ ସବୁ ଛୁଆ ତାମାନେ ଜଏନ୍ ନାଇଁ ହେଇପାରବା ବୋଲୁଥିଲେ ମ୍ୟାଡ଼ାମ୍, ଆଉ ଲିଙ୍କ୍ ନାଇଁ ଆସିପାରବାର୍ ବୋଲୁଥିଲେ ଛୁଆମାନେ ବି। ତ କେନ୍ତା ହଉଛେ କିଏ ଜାନେ, କେନ୍ ଦିନ ଆସିଲେ ପଢ଼ୁଛନ୍, କେନ୍ ଦିନ ନାଇଁ ଆସିଲେ ନାଇଁ ବି ପଢ଼ବାର୍, ହେନ୍ତା ହଉଛେ। ଆଉ ହେତେ ତାମାନେ ଭଲ୍ କରି ନାଇଁ ବି ସେଟା ହେବା, ସବୁ ଲିଙ୍କ୍ ଜଏନ୍ ବି ନାଇଁ ହେଇପାରବା। ତ ହେନ୍ତା ହଉଛନ୍, ଛୁଆମାନେ ପଢ଼ୁଛନ୍ ଯେନ୍ ଦିନ ଆସିଲେ। ଆଉ ଏଇଟା ଦେଖୁନ୍, ସବୁଆଡ଼େ ବହ୍ନେଇ ସାରିଥିଲି ନ, ତ ମୋର୍ ଏଇଟା ଇ ବାଟ୍ଟେ ବି ବହ୍ନେଇ ଦେସି, ମୋର୍ ବାଟର୍ କୁଠି ବି। ଆଉ ଫେର୍ ଟିକେ ଏଇଟା ମୁଇଁ ବହ୍ନେଇ ଦଉଛେଁ ଦେଖୁନ୍। ହେଥିର୍ ଲାଗି ଟିକେ ଭଲ୍ କରି ମୁଇଁ ତାମାନେ ଧ୍ୟାନ୍ ସେ ନାଇଁ ବହ୍ନାବାର୍, ଖାଲି ଉପରେ ଉପରେ ବହ୍ନେଇ ନେଇ ଯାଉଛେଁ। ସବୁଆଡ଼େ ତ ହେନ୍ତି ସଫା ହେଇଛେ, ବହ୍ନେଇଥିଲି ତ ଉପରେ ଉପରେ ଖାଲି ଧୁଇଲ୍ ଯେନ୍ ଟିକେ ପଡ଼ିଛେ ସେଟାକେ ମୁଇଁ ବହ୍ନେଇ ଦେଲି। ତ ଚାଲୁନ୍, ଛୁଆମାନେ ପଢ଼ି ସାରୁନ୍, ତାପରେ ମୁଇଁ କଥା ହଉଛେଁ। ତ ଇହାଚିନି ପଢ଼ାପଢ଼ି ସରଲା ଛୁଆମାନଙ୍କର୍, ଖୁଆ ପିଆ କରବେ, ଗଧା ପଧା କରି ସାରି କରି 1-1:30 ବାଜଲାନ। ତ ଆଜି ଆପଣମାନଙ୍କୁ ମୁଇଁ ସେୟାର କରମି, ଛତୁଆର ବରା ସେୟାର କରମି। ଆଉ ଆପଣମାନେ କେବେ ବନେଇଛନ୍ କାଁ ଛତୁଆରେ ବରା ନେ, କମେଣ୍ଟ ବକ୍ସରେ ମତେ ଜଣାବେ। ତ ଆଜି ମୁଇଁ ବନାମି, ପହେଲା ମୁଇଁ ବନଉଛେଁ, କେନ୍ତା ହେବା କି ଜାନେ, ଫାଟି ଫୁଟା ଯିବା କି କେନ୍ତା ହେବା ନାଇଁ ଜାନି ସେଟା। ମୁଇଁ ଚକେଲ୍ ତ ଡେଲି କରୁଛୁଁ, ଉଇଲ୍ ଦେଇକରି, ତାପରେ ଯେ ସାଧା ତାମାନେ ଚିନି ଚୁନା ଦେଇକରି, ହେନ୍ତା ଦେଇକରି କରୁଛୁଁ, ଖାଉଛୁଁ। ତ ଇଟା କେନ୍ତା ହେବା ଯେ କି ଜାନେ, ଚାଲୁନ୍ ଆଗକୁ ବନେଇ ଦେଖମା, ବନେଇ ଦେଖଲେ କି ଜଣାଯିବା, ଫାଟବା କି କାଣା ହେବା ଯେ, ନାଇଁ ବନେଇକରି କିଛି କହି ନାଇଁ ହୁଏ। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଚାଲୁନ୍ ଆଜି ବନାମା ଆମେ ଛତୁଆର ବରା। ଆପଣମାନଙ୍କୁ ମୁଇଁ ସେୟାର କରୁଛେଁ, ପୁରା ଭିଡ଼ିଓ ଦେଖିବେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ ଟିକେ କରିବେ। ଆଉ ଏଇଟା ଦେଖୁନ୍, ମୁଇଁ ଛତୁଆକେ କାଢ଼ି ପକେଇଛେଁ। ଆଉ ଛତୁଆରେ ଟିକେ ମୁଇଁ ମିକ୍ସ କରିଛେଁ ଅଟା, ଯେନ୍ଟା କି ମତେ ଡର୍ ଅଛି କି ଫାଟି ଯିବା କାଁ ବୋଲିକରି। ବରା କଲେ ତାମାନେ ଫାଟି ଯିବା କାଁ ବୋଲି ମୁଇଁ ଡରୁଛେଁ। କାଁ ହେଲା ଇହାଚିନି କଲି କହ ତ, ନାନୀମାନେ କରୁଥିଲେ କି ନି ଚକେଲ୍, ତ ସେଥିର୍ ଲାଗି ଆମେ କଲୁ। ଆଉ ମିଲ୍କି କେତେ ଖାଇବା କହ, ଏକଲା ଅଛେ, ଖାଇ ବି ନାଇଁ ପାରବା ସେ, ପକେଟ୍ ମାନେ ହେନ୍ତି ରହିଯାଉଛେ। ତ ଯାହା ପୋକ୍ ହେବା ଅପେକ୍ଷା ସଭେ ଏତେ ଲୋକ୍ ଅଛୁଁ, ଖାଇଦେଲେ ଗଲା। ଆର୍ ଛୁଆମାନେ ଆମର୍ ଇଟା ହଲୁଆ କରି କରି ବି ଖାଉଛନ୍। ମୁଇଁ ଘି ଟିକେ ଦେଇକରି ହଲୁଆ କରି ପକାସିଁ ତ ମୋର୍ ସାନ ଛୁଆ ପୁରା ଆରାମସେ ଖାଇଦେସି ପ୍ଲେଟେ। ତ ହେନ୍ତା ଛୁଆମାନେ ବି ଖାଉଛନ୍, ଫେର୍ ବି ସେଟା ନାଇଁ ସରବା, ହେନ୍ତା ରହିଯାଏସି ବଲ ତ ପାକେଟ୍ ଦି ପାକେଟ୍ ଅଗଲି ଯାଏସି। ତ ଇଟା ଆମେ ଭାବଲୁ କି ଆଜି ଟିକେ ବରା କର୍ମା ବୋଲିକରି। ଇଟା ଦେଖୁନ୍, ମୁଇଁ ଠିକ୍ ହିସାବେ ଚିଟକିଛେଁ, ବେଶୀ ପାଏନ୍ କଲେ ବି ନାଇଁ ହୁଏ, ବେଶୀ ମୋଟା କଲେ ବି ନାଇଁ ହୁଏ। ମୋଟା କଲେ ବି ଦେଖୁନ୍ ଫୁଲି ନାଇଁ ପାରେ। ତ ମୁଇଁ ଟିକେ ଏଥି ସୁଢ଼ା ପକେଇ ଦେଇଛେଁ ଆର୍ 2 ଚାମଚ ଚିନି ଦେଇଛେଁ। ଠିକ୍ ହିସାବରେ ଚିନି ଦେଇଥିସୁଁ ନାଇଁ କେଁ, ବାକି ଛୁଆମାନଙ୍କୁ ସେଟା ଭଲ୍ ଏ, ତାଙ୍କର୍ ଦେହ ଲାଗି ଭଲ୍। ଆଉ ଇଟା ଦେଖୁନ୍, ପୁରା ହେଲ୍ଦି ଖାନା ଏ, ଭିଟାମିନ୍ ଜିନିଷ୍, ଛତୁଆ ଯେନ୍ଟା ସବୁ ଜିନିଷ୍ ଦେଖୁନ୍ ମିଶେଇକରି ଦଉଛନ୍। ଫେର୍ ବି ଆମେ ମିଲ୍କିଟା ଘରେ ବନାସୁଁ ଛତୁଆଟା। ତ ମୁଇଁ ଟିକେ ଚିନି ଦେଇଛେଁ, କାଏଁଥିର୍ ଲାଗି କହ ତ ବଡ଼୍ ବଡ଼୍ ଛୁଆମାନେ ଖାଇବେ, ଆମର୍ ଛୁଆମାନେ ଯେନ୍ଟା, ତ ଇମାନଙ୍କୁ ଚିନି ନାଇଁ ହେଲେ ଟେଷ୍ଟ ନାଇଁ ଲାଗେ ତାହାଙ୍କୁ, ପୁରା ଫିକିବେ। ତ ସେଥିର୍ ଲାଗି ମୁଇଁ ଟିକେ ଚିନି ଦେଇଦେଲି, ଟେଷ୍ଟ ଲାଗେ ଏକା, ନାଇଁ ହେଲେ ଠିକ୍ ହିସାବେ ଚିନି ଲାଗିଥିସି। ଆଉ ଦେଖୁନ୍, ଟିକେ ଥୁଇଦେଲାକେ ପୁରା ହାଲକା ହେଇଗଲା ଆମର୍ ପିଠଉଟା। ତାପରେ ମୁଇଁ ଇହାଚିନିଟା ବରା କର୍ମି। ଆଉ ଆମର୍ କରେଇ ବି ଦେଖୁନ୍ ଗରମ୍ ହେଇକି ତେଲ୍ ବି ଗରମ୍ ହେଇଗଲାନ। ତ ଦେଖୁନ୍, ମୁଇଁ ଛୋଟ୍ ଛୋଟ୍ କରି ଛାନି ପକଉଛେଁ। ଛୋଟ୍ ଛୋଟ୍ କଲି ଯେ ନାଇଁ ଟିକେ ଫୁଲିକରି ବଡ଼୍ ବଡ଼୍ ହେଲା। ତ ହିସାବେ କରୁଛେଁ, ଆଉ କମ୍ ତେଲ୍ ବି ଦେଇଛେଁ, କାଏଁଥିର୍ ଲାଗି କହ ତ ଭାବୁଥିଲି କି ଫାଟିଗଲେ ବେକାର୍ ହେଇଯିବା ବୋଲିକରି ହେନ୍ତା ଭାବିକରି ଡରେ ଡରେ ତାମାନେ କରଲି ବରାଟା। ବାକି ମସ୍ତ ହେଇକରି ପୁରା ବରା ହେଟା ହେଲା, ଗୋଲି ଗୋଲି କରି ପୁରା ସୁନ୍ଦର ଦିଶଲା ବି। ତ ଯେତେବେଲେ ପହେଲା ଘନା କଲି ନେ, ତ ମତେ ଭଲ୍ ଲାଗଲା। ଖୁସ୍ ଲାଗଲା ଗୋଲ୍ ଗୋଲ୍ ହେଇକି ଯେତେବେଲେ ହେଲା। ତ ନାନୀ କହୁଥିଲେ କି ବେଶୀ ନାଇଁ ଦିଅ, କିଛି ତେଲ୍ ବି ନାଇଁ ଦିଅ, ଛତୁଆ ବି ବେଶୀ ନାଇଁ କର, ତ ଖରାପ୍ ହେଇଯିବା। ତମେ ସବୁ ସାନି ସୁନା ଦେବ, କିଛି କରି ନାଇଁ ହୁଏ, ଚକେଲ୍ ବି ନାଇଁ ଉସ୍କେ ନା। ତ ସୁଢ଼ା ଟିକେ ପକେଇଦେଲନ ବେଲେ ଚକେଲ୍ ବି ନାଇଁ ଉସ୍କେ, ତ କିଛି କରି ନାଇଁ ହୁଏ, ଆରୁ ଫିକିନା ଯିବା ଯାହା। ଆର୍ ତ ସବୁ କମ୍ କମ୍ ଦେଇଥ ଆର୍ କରିସାର, ତାପରେ ଦେବ ବୋଲୁଥିଲେ। ତ ହେଟା ବି ସତ୍ କଥା। ତ ସେଥିର୍ଲାଗି ମୁଇଁ କମ୍ ତେଲ୍ ଦେଲି ଆଉ କମ୍ କମ୍ କରି ଦେଖୁନ୍ କରିଛେଁ। ତ ବହୁତ୍ ସୁନ୍ଦର୍ ହେଲା ବରା। ଦେଖୁନ୍, କେତେ ଛୋଟ୍ ଛୋଟ୍ କରି ଦେଇଥିଲି, କେତେ ବଡ଼୍ ବଡ଼୍ ହେଲା। ଦେଖୁନ୍, ପୁରା ଗହମ ବରା ବାଗିର୍ ହେଲା, ବାକି ଇତାର୍ ଟେଷ୍ଟ ଟିକେ ଅଲଗା। ତ ଇ ବରାର ଟେଷ୍ଟ ଟିକେ ଅଲଗା ଲାଗ୍ବା ଯେନ୍ତା କଲେ ବି। ଯେନ୍ତା କଲେ ବି ସବୁ ସାମାନ୍ ପଡ଼ିକି ଦେଖୁନ୍ ଗୁଟେ ପାଉଡ଼ରଟେ ତିଆରି ହେଇଛେ। ତ ସେଥିର୍ଲାଗି ମୁଇଁ ଭାବୁଛେଁ ଟିକେ ତାର୍ ଟେଷ୍ଟ ଟିକେ ଅଲଗା ଆସ୍ବା ବୋଲିକରି। ଆରୁ ତାହାକେ ଟିକେ ଧର ବେଲେ ନାଇଁ ବି ସେନ୍ତା ଲାଗୁଛେ, ପୁରା ଗୁଟେ ଅଲଗା ପ୍ରକାରର ବରା ବାଗିର୍ ଲାଗୁଛେ। ତ ଦେଖୁନ୍, ଏନ୍ତା କରି ମୁଇଁ ସବୁକେ ତାପରେ ଛାନି ପକାମି। ଆର୍ ନାନୀକେ ମୁଇଁ କେନ୍ତା କରସି କହ ତ, ଚିଟକେଇ କରସି ପିଠଉ। ତ ସେଟା ମୁଇଁ କରି କରସି। ମୁଇଁ ତାପରେ ଭାତ୍ ଉହ୍ଲାଲି, ତାହାଙ୍କୁ କହେଲି ସେଟା ଭାତ୍ ଉହ୍ଲାଲି। ଲୋକର୍ କେତେ କାମ୍ ଦେଖଥିସି, ତ କେତେ ହାତ୍ ଧୁଇ ଧୁଇ କରୁଥିବ, ଛୁଆକେ ବଟାବ, ତାପରେ ଉଠଲା ସିଏ, ଛୁଆମାନଙ୍କୁ ତେଲ୍ ଫୁଲ୍ ମଖାବ, ହେନ୍ତା ହେସି। ତ ତେଲ୍ ହାତ୍ ହେଇକରି କେତେ ଧୁଆ ରେଥା କରୁଥିବ କୁହ। ତ ଦେଖୁନ୍, ପହେଲା ଘନା, ଆଉ ମତେ ଖୁସ୍ ଲାଗଲା ଯାହା ବି ହଉ ଗୁଲ୍ ଗୁଲ୍ ହେଇକରି ହେଲା ବୋଲିକରି। ତ ଦେଖୁନ୍, ମସ୍ତ ହେଇକରି ପୁରା ସିଝିଛେ, ଭିତର୍ ବି ହେଇଛେ ବି। ଆର୍ ଦେଖୁନ୍, ସବୁ ବରା ମୁଇଁ କରି ସାରଲି, ଆପଣମାନଙ୍କୁ ଦେଖଉଛେଁ। ପୁରା ତାଲ୍ ବରା ବାଗି ଦିଶୁଛେ କି ନି କହ। ଦେଖୁନ୍, ଆର୍ କେନ୍ ମାନେ କରିଛନ୍ କେଁ, କିଏ କିଏ ମତେ ବତାବେ କମେଣ୍ଟ ବକ୍ସରେ। ଯଦି ନାଇଁ କରି ତ ସିଓର ବନାବେ ଛତୁଆରେ ବରା, ଆର୍ ଛୁଆମାନଙ୍କୁ ବି ଦେବେ, ଆଉ ଆପଣମାନେ ବି ଖାଇବେ। ଛୁଆମାନଙ୍କୁ, ଗୁଟେ ଗୁଟେ ଛୁଆ ଯେନ୍ ଅଛନ୍, କେତେ ଖାଇବେ କହ, ଖାଇ ନାଇଁ ପାରବା। ତ ଦେଖୁନ୍, ଛୁଆମାନଙ୍କୁ ବି ଦେବେ, ବହୁତ ବଢ଼ିଆ ହେଲ୍ଦି ଖାନା। ତ ଚାଲୁନ୍, ମୁଇଁ ମୋର୍ ଛୁଆକେ ଦେସି ଖାଇବାର୍କେ। ବାବୁ, କେନ୍ତା ଲାଗୁଛେ? ହଁ, ଚନା ତରକାରୀରେ ଖାଇଲେ ଭଲ୍ ଲାଗ୍ବା ତ। ଆର୍ ଗହମ ବରା ଚନା ତରକାରୀ କିରି ବିକୁଛନ୍ ହୋଟେଲ୍ ମାନକୁ ନା ବାବୁ? ଫେର୍ ଚାହା। ତ ଇଟା ଆମର୍ ବାବୁ ଶୁଇଥିଲେ, ଆମର୍ ବାବୁ କାଣା, ସମସ୍ତେ ଶୁଇଥିଲୁ। ତ ସବ୍ ଇହାଚିନ୍ ଉଠିଲେନ, 4 ବଜା ଲାଗି ସମସ୍ତେ ଉଠିକିରି ମୁହୁଁ କାନ୍ ଧୁଇ ଧୁଆ କରି ଯେ ଜାଣା ଖାଇବାର୍ କଥା ଖାଇବେ, ତାପରେ ଟିଉସନ୍ ଯିବେ। ତ ମୁଇଁ ଆଜି ନାସ୍ତାରେ ଏଟା ବନାଲି, ବରା, ଯେନ୍ଟା କି ଛତୁଆର ବରା। କେତେ ଦିନୁ ଭାବିଥିଲି ହେବା କି ନାଇଁ ହେବା ବୋଲିକରି, ଭାଏଲ୍ ଫାଟି ଫୁଟା ଯିବା କାଁ ବୋଲୁଥିଲି। ସବୁ ଜିନିଷ୍ ପଡ଼ିଥିସି କି ନି, ତ ଫାଟି ଯିବା ବୋଲୁଥିଲି, ହେଲେ ମସ୍ତ ହେଇକରି ପୁରା ବରା ହେଇଛେ, କେତେ ସୁନ୍ଦର୍ ଦିଶୁଛେ, ଦେଖୁଥିବେ ଆପଣମାନେ। ଆର୍ ଯେନ୍ଟା ଦେଖାଲି କରେଇରେ ଛାଣଲା ବେଲେ ତ ପୁରା ଗୋଲ୍ ଗୋଲ୍ ହେଇଥିଲା। ତ ବଢ଼ିଆ ଲାଗୁଛେ ବି, ଖାଇଲାକେ ମିଠା ବି ଲାଗୁଛେ, ଭଲ୍ ଲାଗୁଛେ, ହେନ୍ତା କିଛି ଖରାପ୍ ନାଇଁ ଲାଗ୍ବା। ଏନ୍ତା କରି ଇଟା ଦେଖୁନ୍, ଖାଇପାରବେ ବରା କରି କରି, ଚକେଲ୍ କରି କରି। ଇଟା ଖାଇ ଖୁଆ କରି ମାନେ ଟିଉସନ୍ ଯିବେ। ଖାଲି ଖାଉଥିବ, କାଣା ଗୁଟେ କହିବ ବୋଲେ ସିନା, ଭଲ୍ ଲାଗୁଛେ କାଣା। ଆର୍ ବାବୁ ସିଏ ଗୁଟେ ଯାଇନ କଥା ହି ନାଇଁ ହୁଏ, ଚୁପଚାପ୍ ଖାଇବାର୍ ପଲାବା। ଟିଉସନ୍ ଯିବା ତକ୍ ବି ସେ କଥା ନାଇଁ ହୁଏ। ତ ଚାଲୁନ୍, ଖାଇସାରୁ, ଇମାନଙ୍କୁ ବଟାସି, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ତ ମୋର୍ ଛୁଆମାନେ ଖାଇକରି ଗଲେନ, ଟିଉସନ୍ ପଢ଼ି ଗଲେନ ସେମାନେ। ଆର୍ ମୁଇଁ ଇଟା ଆଇଛେଁ, କାହିଁ କହ ତ, ହଂସମାନଙ୍କୁ ଭାତ୍ ଦେଇ ଆଇଛେଁ। ଏତେ ଜୋରସେ ରଡ଼ୁଛନ୍ ଯେ ନାଇଁ କହନ। ଇହାଚିନ୍ ଯେ ହାବା ପବନ ଧୁକା ନାଇଁ କହନ। ଇଟା ମୁଇଁ ଯେତେବେଲେ ଭଏସ୍ ଦଉଛେଁ, ଲାଇନ୍ ହିଁ ନାଇଁନ। ଇ ପୁରା ଜୋର୍ ତୋର୍ ତାମାନେ ହାବା ମାରୁଛେ, ଆର୍ ପୁରା କଲା ବାଦଲ୍ ଢାପି ଆନିଛେ, ବେଲ୍ ବୁଡ଼ଲା ବାଗିର୍ ପୁରା ଦିଶଲାନ, ଦେଖୁଥିବେ ଇଟା। ଇଟା ହେତେବେଲେ ହେନ୍ତା ଦିଶୁଥିଲା, ବାକି ଇଟା ଯେତେବେଲେ ଭଏସ୍ ଦଉଛେଁ, ପୁରା ଢାପି ଆନିକି ଲାଇଟ୍ ବି ନାଇଁନ। ତ ଇଟା ମୁଇଁ ହଂସମାନଙ୍କୁ ଦେଖୁନ୍ ଭାତ୍ ଦଉଛେଁ, ଆର୍ ସେମାନେ 5 ବାଜିଲେ ପୁରା ମାଗସନ୍, ବାକି ଆଜି ଟିକେ ଡେରି ହେଲାନ, 6, 6:30 ବାଜିଲାନ କି ନି, ତ ସେମାନେ ପୁରା ଘର୍ ତକ୍ ପଲେଇ ଆସନ୍, ଦେଖୁଥିବେ ବୋଲେ ପୁରା ଘର୍ ତକ୍ ପଲେଇ ଆସନ୍। ତ ମୋର୍ କପଡ଼ା ଲତା ବି ଅଛେ ତାଲି, ଖାଲି ଢାପି ଆନିଛେ, ତ ହାବା ହବି ନାଇଁ ମାରିଥି ହେତେବେଲେ, ଖାଲି ଢାପିଥିଲା ଟିକେ, ବାକି ଇହାଚିନି ବହୁତ୍ ହାବା ମାରୁଛେ। ମୁଇଁ ଇଟା ଯେନ୍ ବସିକି ଯେନ୍ ଭଏସ୍ ଦଉଛେଁ ନାଇଁ, ଇଟା ଅନ୍ଧାରେ ତାମାନେ ବହୁତ୍ ତାମାନେ ହାବା ଦଉଛେ, ଲାଇଟ୍ ବି କାଟିଦେଲାନ। ଆଉ ରନ୍ଧା ବଢ଼ା ତ ଅଧାତିଆ ହେଇଛେ, ନାଇଁ ହେବା ତାଲି ଭାତ୍ ଦାଏଲ୍ ଟିକେ ହେଇଛେ, ତରକାରୀ ବସିଥିଲା, ଲାଇଟ୍ ଗଲା, ହେନ୍ତା ହଉଛେ। କିଏ ଗୁଟେ ଆସିଲା ବୋଲେ ଫେର୍ ଚାହା ପାଏନ୍ ବନାବ, ଇଆଡ଼େ ସିଆଡ଼େ ହେବ, ତ ଏନ୍ତା ହେଇକରି ଟାଇମ୍ ହେଇଯାଏସି। ତ ଦେଖୁନ୍, ହଂସମାନେ ଢୁକବେ ଏତକର, ବାଦଲ୍ କଲେ ନାଇଁ ସେମାନେ ଏତକର ଭିତରକେ ଢୁକି ବସୁଛନ୍ ତାଙ୍କର୍ ରହେବାର୍ ଜାଗାକେ। ଆର୍ ନାଇଁ ବାଦଲ୍ କଲେ ନାଇଁ ପୁରା 7 ବଜେ ତକ୍ ବି କିନ୍ଦରୁଥିବେ। ହେନ୍ତା କରୁଛନ୍। ତମେ ଯେତେବେଲେ ତ ଲାଇଟ୍ ଜଲେଇ ଦେବ ନାଇଁ, ହେତେବେଲେ ତ କିନ୍ଦରୁଥିବେ ବଟାରେ। ତ ଏମାନଙ୍କୁ ଢୁକେଇକି ତାପରେ କବାଟ୍ କୁଟି ଦେଇଦେଲେ, କାମ୍ ପଟବା ଇଆଡ଼େ ବାରିଆଡ଼ର୍ କାମ୍। ଆଉ ଇନେ ବିଲେଇମାନେ ବି ଅଛନ୍ କିନି, ତ ଇନେ ଯେନ୍ ବିଲେଇଟେ ଅଛେ, ସିଏ ବି ପାରା ଖାବାକେ ଜୁଗିଛେ, ହଂସମାନଙ୍କୁ ଧରବାକେ ଜୁଗିଛେ। ତ ହେନ୍ତା ସେ ମାରି ବି ପକାବା। ଏଇଟା ଆମେ ଅଛୁଁ ବୋଲିକି ନାଇଁ ଦେଖବା। ତ ଦେଖୁନ୍, ଇନେ ଆସିନି ଭୂତନ ଏଟା, ହଁ, ମାୟାଟେ ପଡ଼ଲା। ବରା କରିଛେ, ଖାମା ଆସ, ଡାକିଦେ ଟିକେ। ଡାକିଦେ, ମୁଇଁ ଆନୁଛେ। ଆସ କହିଦେ। ଆଉ ଇହାଚିନି ମୁଇଁ ଦଉଛେଁ ମିଲ୍କିକେ ଦୁଇଟା ବରା ଦଉଛେଁ। ଇ ଟିକେ ଖାଇଲେ ବି ନାଇଁ ବାନ୍ତି କରସି, ହେଥିର୍ଲାଗି ଟିକେ କମ୍ ବରା ଦଉଛେଁ। ଧର, ଧର। ଦୁଇଟା ଧର, ଦିଅ ଧର। ଗଲା, ପକେଇଦେଲା ନ, ଖା। ଥାଉ, ଏବେ ଥାଉ। ତ ଟାଇମ୍ ହେଲାନ ଇହାଚିନି 6 ବାଜିଲାନ, କେତେ ହେଲାନ? ନାଇଁ ରେ। ଆଉ ମିଲ୍କି ଟିଉସନ୍ ପଢ଼ି ଯାଇଥିଲା ଯେ ନେ, ଖାଲି ପଲେଇ ଆଉଛେ, ଦେଖୁନ୍ ଘରକେ ଆଉଛେ, ଯାଉଛେ, ଆଉଛେ, ଯାଉଛେ। ଆରୁ ଚାଲୁନ୍ ଆଜି ଭିଡ଼ିଓ ଦେଖିଲେ, ଛତୁଆର ବରା ନା ଖାଉଛେ ଦେଖୁନ୍ ଟିକେ, ତାର ଏଇଠି। ହଁ, ଇହାଦେ ପାଏନ୍ କେ ଧରବା ପୁରା ମଠିଆକେ ଯିବା, ହାତ ବୁଡ଼େଇ ନା ଗା। ତ ଦେଖିଲେ ଆଜି ଭିଡ଼ିଓ କେନ୍ତା ଲାଗଲା ଆଜି ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରବେ, କହିଦେ, ଲାଇକ୍ ଟେ କରବେ। ଆର୍ ଚ୍ୟାନେଲ୍ ଯେନ୍ମାନେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ସପୋର୍ଟ ବି ଟିକେ କରବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ବି ସେୟାର କରିଦେବେ। ଏଇନା ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍, ବାଏ ବାଏ କରିଦେ, ବାଏ ବାଏ।